ବର୍ତ୍ତମାନ ସୋସିଆଲ ମିଡ଼ିଆରେ ଗୋଟେ କିୱାର୍ଡ଼ ଟ୍ରେଣ୍ଡ କରୁଛି, ଯେନ୍ଟାକି ଲକ୍ଷ ଲକ୍ଷ ଥର ସର୍ଚ୍ଚ କରାଯାଇଛି। 19 ମିନିଟ୍ର ଭିଡ଼ିଓ ଯେନ୍ଟା ଭାଇରାଲ୍ ହେଇଛି, ଏଥିରେ ବହୁତ ସର୍ଚ୍ଚ କରାଯାଇଛି। ଗୁଗୁଲ୍, ଇନଷ୍ଟାଗ୍ରାମ, ଫେସବୁକ୍, ଯେତେ ବି ସୋସିଆଲ ମିଡ଼ିଆ ଅଛି ପ୍ଲାଟଫର୍ମ, ସବୁଥିରେ ଏଇଟାକେ ଟ୍ରେଣ୍ଡ କରାଯାଇଛି। ଏଇଟା କୌଣସି ସାଧାରଣ ଭିଡ଼ିଓ ନେଇছে। ଏଇଟା ଗୋଟେ MMS ଥିଲା, ଯାହା ଦୁଇ ଜଣଙ୍କ କପଲ୍ ମିଶିକି କ'ଣ କରିଥିଲେ, ତିଆରି କରିଥିଲେ ଏଇଟାକେ। କିନ୍ତୁ ସେହି କପଲ୍ କିଏ ଥିଲେ, କାଣା ଥିଲେ, କିଛି ସ୍ପଷ୍ଟ କିଛି ଜଣାନି ପାରବାର୍। ଭିଡ଼ିଓ ଭାଇରାଲ୍ ହେବା ପରେ ଲୋକମାନେ ସୋସିଆଲ ମିଡ଼ିଆରେ ଏମାନଙ୍କର କ'ଣ ମିମ୍ ବନାବାଟା ଆରମ୍ଭ କରିଦେଲେ। ଖୋଲାମ ଖୋଲା ୟାର ଲିଙ୍କକୁ ସେୟାର କରୁଥିଲେ, ଏଠାନେ ଲିଙ୍କ ମିଲବା, ଡାଉନଲୋଡ଼ କର, ଇତ୍ୟାଦି ଇତ୍ୟାଦି। ତାରପରେ କିଛି ଦିନ ପରେ ଖବର ଆସିଲା ଯେ ଯେନ୍ ଟୁକେଲଟା ଅଛି, ନିଜେ ସୁସାଇଡ଼ କରି ପକାଲା ଆଉ ପିଲାକେ କାଣା ପୋଲିସ ମାନେ ଧରିକିରି ପିଟୁଛନ୍। କିନ୍ତୁ କିଛି ଦିନ ଗଲା ପରେ ଖବର ଆସିଲା ଯେ ଏଇ ଯେତ୍କି ବି ଭିଡ଼ିଓ ଥିଲା, ଏଇଟା ସବୁ ଭୁଲ ଥିଲା, ଏଥିର କୌଣସି ସତ୍ୟାସତ୍ୟ ନିନ। ଇତାର ପରେ ସୋସିଆଲ ମିଡ଼ିଆରେ ଗୋଟେ ଟୁକେଲ ଆସିଲା, ଯାହା ନାଁ ହଉଛି ସୁଇଟି ଜନ୍ନତ। ଇତାର ସାଙ୍ଗେ ଯେନ୍ MMS ସାଙ୍ଗେ ତାହାକେ ତୁଳନା କଲା ଯେ ଇ ଟୁକେଲଟା ଇଏ ବୋଲିକିରି। କିନ୍ତୁ ସେ ନିଜେ ଇନଷ୍ଟାଗ୍ରାମ ଆସି କନଫର୍ମ କରିଥିଲା ଯେ ସେଇଟା ଯେନ୍ ଭିଡ଼ିଓରେ ଅଛି, ସେଇଟା ନିଜେ ନିସି। ପରେ ଆଉ ଗୋଟେ ଭୁଲା ଖବର ଆସିଲା ଯେ ଯେନ୍ ଟୁକେଲଟା ସୁସାଇଡ଼ କରିছে, ସେଟା ବି ଭୁଲ ଖବର ଥିଲା, ଯେନ୍ଟାକି 2020ର ପୁରୁଣା ଭିଡ଼ିଓଟା ଭାଇରାଲ କରାଯାଇଥିଲା। ଏବେ ଇଠାନେ ଆପଣଙ୍କର ରୋଲ୍ କାଣା? ଦେଖନ୍, କୌଣସି ଜିନିଷ୍କେ ତିଆରି କରବାଟା, ସେୟାର କରବାଟା, ଡାଉନଲୋଡ଼ କରବା, ରଖବାଟା, ସର୍କୁଲେଟ୍ କରବା, ଏଇଟା ହଉଛି ଗୁରୁତର ଅପରାଧ। ପୋସ୍କୋ, IT act, BNS ଅନୁସାରେ 7ରୁ 10 ବର୍ଷ ପର୍ଯ୍ୟନ୍ତ ଜେଲ୍ ପଡ଼େ, ଯେନ୍ଟାକି ଚାଇଲ୍ଡର ହେଇଥିବାର କଥା। ଯଦି ଏଡଲ୍ଟ ରହିଥିବା, ଯଦି ବଳପୂର୍ବକ, ଧମକ ଦେଇ କିମ୍ବା ବ୍ଲାକମେଲିଂ କିମ୍ବା ଅନ୍ୟାନ୍ୟ ସହମତି ରେକର୍ଡ଼ କରି ଭାଇରାଲ କରାଯାଏ, ଏହା ମଧ୍ୟ ଗୁରୁତର ଅପରାଧ ଏ। ଏଥିରେ IT act 67, 67A, 67B ଅନୁସାରେ 3ରୁ 5 ବର୍ଷ ପର୍ଯ୍ୟନ୍ତ ଜେଲ୍ ଓ ଜରିମାନା ହେଇପାରେ। ବିନା ପରମିସନରେ କାହାରି ପ୍ରାଇଭେଟ ଭିଡ଼ିଓ ସେୟାର କରବାଟା ଗୋଟେ ଅପରାଧ। ଭିଡ଼ିଓ ଦେଖବାଟା ଅପରାଧ ନିସେ, କିନ୍ତୁ ଯେନ୍ ଭିଡ଼ିଓରେ ଦେଖୁଛନ୍, ସେଟା ଆପଣ ପ୍ରାଇଭେଟଲି ଦେଖିପାରିବେ। ସେୟାର କରବାଟା, ଡାଉନଲୋଡ଼ କରବାଟା କିମ୍ବା ରଖବାଟା, ଏଇଟା ଗୋଟେ ଅପରାଧ। IP ଆଡ୍ରେସ୍କେ ଟ୍ରେସ୍ କରିକିରି ପୁଲିସ ସିଧା ପୁରା ଆପଣଙ୍କର ପାଖକେ ଯାଇପାରେ ଆଉ ମାମଲା ବି କରିପାରେ। ସେଥିର୍ଲାଗି ଆପଣ ସାବଧାନ ରହନ୍ ଆଉ ସତର୍କ ରହନ୍। ଏନ୍ତା କୌଣସି ଭିଡ଼ିଓ କାହାର ସାଙ୍ଗେ ସେୟାର ନି କରନ୍ ଆଉ ଦେଖିବେ ବି ଯଦି ବେଲେ ପ୍ରାଇଭେଟଲି ଦେଖନ୍। ସାବଧାନ ରହନ୍ ଆଉ ସତର୍କ ରହନ୍। ଜୟ ହିନ୍ଦ।